ଆପଣମାନଙ୍କୁ ମୋର୍ ଜୁହାର। ମୁଇଁ ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜିର୍ ଅନୁଚିନ୍ତା ସହିତ ମୁଇଁ ରନ୍ଧାକେ ଆରମ୍ଭ କରୁଛେଁ। ଧନ୍ୟ ଜୀବନ ଏ ଜଗତେ, ଯେ ପ୍ରାଣ ଧରେ ପ୍ରାଣୀ ହିତେ। ମୁଇଁ ଇଟା ଜହ୍ନିର ରାଇ ବନାମି ଆଜି। ଜହ୍ନି ଚାର୍ଟା ନେଇଛେଁ ମୁଇଁ ଇଟା। ଆଉ ଇ ରାଇ ବନାବାଟା ବି ବହୁତ ସହଜିଆ ଏ। ଜହ୍ନିର ଛାଲିକେ ମୁଇଁ ଛାଞ୍ଚି ଦେଇଛେଁ, ଆଉ ଛୋଟ୍ ଛୋଟ୍ ଖଣ୍ଡ କରି କାଟିକିରି ରଖିଛେଁ, ଇଟା ଧୁଇ ଧୁଆ କରି ରଖିଛେଁ। କଢ଼େଇକେ ମୁଇଁ ଗରମ କରିଦେଇଥିଲି, କଢ଼େଇ ଗରମ ହେଇଯାଇଛେ। କାଟିକିରି ରଖିଥିଲି ଯେନ୍ ଜହ୍ନିକେ, ଏଥି ମୁଇଁ ରୁକି ଦଉଛେଁ। ଏଥି ତେଲ୍ ନାଇଁ ଲାଗେ। ଆଉ ଇଟା ଏଛେନ୍ 5-7 ମିନିଟ୍ ତକ୍ ଜହ୍ନିଟା ସିଝବା ବୋଲିକିରି ଇଟା ଢାପି ଦଉଛେଁ। ଜହ୍ନିଟା ସିଝି ଯାଇଛେ, କିନ୍ତୁ ତାର୍ ପାଏନ୍‌ଟା ପୁରା ଭଲ୍ କରି ନାଇଁ ଉଟି। ଏଇଟା ଆଉ ଘାଏ ତାର୍ ପାଏନ୍‌ଟା ଉଟ୍ବା। ଆଉ ଘାଏ ମୁଇଁ ତାକେ ଖୁଲା ଛାଡ଼ି ଦଉଛେଁ, ନାଇଁ ଢାପିକିରି। ଇଆଡ଼େ ଜହ୍ନିଟା ପୁରା ତାର୍ ସିଝିକିରି ତାର୍ ପାଏନ୍‌ଟା ବି ଅଁଟି ଗଲାନ। ଏଛେନ୍ ଇଟାକେ ମୁଇଁ ଉତରେଇ ଦଉଛେଁ। ଇ ଜହ୍ନି ଯେନ୍ ସିଝିଛେ, ଇଥି ଯେନ୍ ଗରମ ପାଏନ୍ ଥିଲା, ଟିକେ ଗରମ ପାଏନ୍ ମୁଇଁ ଗୁଟେ ଗିନାରେ ଆନୁଛେଁ। ଆଉ ଏଥି ମୁଇଁ ଅମୁଲ ପାଉଡର 2 ଚାମଚ ବାଗି ଦେଇ ଦଉଛେଁ। ଆଉ ତାକେ ମୁଇଁ ଏଛେନ୍ ମିଶେଇ ଦଉଛେଁ। ମୁଇଁ ଇଟା ନେଇଛେଁ ଗ୍ରାଇଣ୍ଡରର ଜାର୍, ଇଥି ନଉଛେଁ ବାଦାମ ମଞ୍ଜି। ଇ ବାଦାମ ମଞ୍ଜି ନାଇଁ ନେଲେ ବି ହେବା, ଆପଣମାନେ ଚାହେଁବେ ବେଲେ, କିନ୍ତୁ ବାଦାମ ମଞ୍ଜିଟା ଦେଲେ ଟିକେ ଅଧିକା ତାର୍ ଟେଷ୍ଟ ବଢ଼୍ସି, ହେଥିର୍ ଲାଗି ମୁଇଁ ବାଦାମ ମଞ୍ଜି ଦେଇଛେଁ। ମୁଇଁ ଏଥି ନଉଛେଁ ଲେସୁନ୍, ସୁରସୋ, କଞ୍ଚା ମିର୍ଚା, ଇଟାକେ ଏଛେନ୍ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି। କଢ଼େଇକେ ମୁଇଁ ଗରମ କରିଦେଇଥିଲି, କଢ଼େଇଟା ଗରମ ହେଇଯାଇଛେ, ଆଉ ଏଥି ତେଲ୍ 2 ଚାମଚ ବାଗି ମୁଇଁ ଦେଇ ଦଉଛେଁ। ତେଲ୍ ଗରମ ହେଇଯାଇଛେ, ମୁଇଁ ଯେନ୍ ଗ୍ରାଇଣ୍ଡିଙ୍ଗ କରିକିରି ରଖିଥିଲି ଲେସୁନ୍, ମିର୍ଚା ଆଉ ବାଦାମକେ ଏଥି ମୁଇଁ ପକେଇ ଦଉଛେଁ। ଆଉ ଇଟାକେ ମୁଇଁ ଏଛେନ୍ 2-3 ମିନିଟ୍ ତକ୍ ଭାଜିଦେମି। ମସଲାଟା ପୁରା ଏଛେନ୍ ଭାଜି ହେଇଯାଇଛେ। ଏଛେନ୍ ମୁଇଁ ସେ ଯେନ୍ ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ କରିଥିଲି, ସେଥି ଜାର୍‌ର ଧୁଇକିରି ପାନି ଟିକେ ଦେଇ ଦଉଛେଁ ଏଥି। ଇଟା ଭାଜି ହେଇଗଲାନ, ମୁଇଁ ଏଇ ଜହ୍ନି ସବୁକେ ଏଛେନ୍ ଏଥି ରୁକି ଦଉଛେଁ। ତାପରେ ମୁଇଁ ଇଟାକେ ଘାଣ୍ଟି ଦଉଛେଁ ସବୁଆଡ଼ୁ। ଏଥି ମୁଇଁ ନୁନ୍ ଚାମଚେ ବାଗି ଦଉଛେଁ। ଆପଣମାନେ ଯେନ୍ ଅନୁସାରେ କମ୍ ବେଶୀ କରି ଖାଇବେ, ସେ ଅନୁସାରେ ନୁନ୍ ଦେବେ। ତାପରେ ମୁଇଁ ଯେନ୍ ଅମୁଲକେ ଗୁଲିକିରି ରଖିଥିଲି, ସେଟାକେ ରୁକି ଦଉଛେଁ। ମୁଇଁ ଏଥି ଅମୁଲ ଦେଇଛେଁ, ଆପଣମାନେ ଚାହିଁବେ ବେଲେ ଅଲଗା କେନ୍ସି ପ୍ରକାରର ଗୁରସ୍ ବି ଏଥି ଦେଇପାରବେ। ଆଉ ଏ ସବୁକେ ମୁଇଁ ଭଲ୍ କରି ଟିକେ ମିଶେଇ ଦଉଛେଁ। ଏଛେନ୍ ଇଟା 5-7 ମିନିଟ୍ ତକ୍ ଫୁଟବା। ଏଛେନ୍ ଇ ରାଇଟା ପୁରା ଫୁଟିକିରି ପୁରା ହେଇଯାଇଛେ। ଏଥି ମୁଇଁ ଧନିଆ ପତର ପକେଇ ଦଉଛେଁ। ଆଉ ରାଇକେ ଏଛେନ୍ ମୁଇଁ ବାଢ଼ି ଦଉଛେଁ। ଦେଖୁନ୍, ହେଇଯାଇଛେ ଜହ୍ନିର ରାଇ। ମୋର୍ ରନ୍ଧା ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ ଆଉ ମତେ କମେଣ୍ଟରେ ଜନାବେ।